ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ, ବହୁତ ସାରା ସ୍ୱାଗତ ଫ୍ରେଣ୍ଡ। ତ ଆଜିକା ବ୍ଲଗ୍‌ଟା ମୁଇଁ ଷ୍ଟାର୍ଟ ନାଇଁ କରିଥାଏଁ, ଆଜିକା ହେଇଗଲାନ ଟାଇମ୍ ପୁରା 9 ପାଖାପାଖି। ତ ମୁଇଁ ବ୍ଲଗ୍‌ଟା ଷ୍ଟାର୍ଟ ନାଇଁ କରି ପାରିଥାଏଁ। ଭିଡ଼ିଓ କରମି କିନି ଭାବୁଥିଲି, ଆଉ ଆଜିକା ପାରମି କି ନାଇଁ ବୋଲିକି ନାଇଁ କରା ଭାବୁଥିଲି, ଲେକିନ୍ ଫେର୍ ଭଲ୍ ନାଇଁ ଲାଗେ ସବୁଦିନ ବ୍ଲଗ୍‌ଟା ତାର୍ ମାନେ ସେୟାର କରସି ବେଲେ ନାଇକେ। ତ ବାବୁମାନେ ଖାଇଲେ ପିଇଲେ, ଆଉ ବାବୁମାନଙ୍କୁ ଏଟା ଟିକେ ଜଷ୍ଟ ଯେନ୍ଟା ଟିକେ ଭିଡ଼ିଓ କଲି ଆପଣମାନଙ୍କ ସହ ସେୟାର କରିଛେ, ଦେଖିବେ। ସେମାନେ ଗଲେନ ସ୍କୁଲ। ଆଜିକା ମଙ୍ଗଳବାର, ତ ମୁଇଁ ଟିକେ ସଫା କରିଛେଁ, ତ ବାଲ୍ ଟିକେ ଉଦା ଉଦା ଲାଗଲା ଯେ ବାଲ୍ ଛାଡ଼ିଛେଁ। ତାର୍ ମାନେ ଫେର୍ ଖୋପା ବନାମି, ଖୋପା ବେଲେ କାଣା କି କ୍ଲୋଚର୍‌ରେ ଲଗାମି, ଆଉ ତେହେରୁ ରନ୍ଧା ଘରକେ ଯିମି। ରନ୍ଧା ଘରନୁ ଆମର୍ ସାନ୍‌ଟା ରନ୍ଧା ବଢ଼ା କରୁଥିବା, ତେହେରୁ ସେ ରନ୍ଧା ବଢ଼ା କରି ସାରିଲେ ନାଇକେଁ ସବୁ ସଫା ସୁଫା କରମି, ଆଉ ତେହେରୁ ଭଗବାନଙ୍କଟା ସବୁ ତାର୍ ମାନେ ଇଟା କରମି, ତାର୍ ମାନେ କାଣା କହେସନ୍ କି ବନାମି। ତ ଆଜିକା ବନାମି ଟିଖ୍ରି ଆଉ ଜୁଗାର, ଜୁଗାର ଚାରିଟା ଲାଗ୍ସି ଆଉ 13ଟା ଲଡୁ, ତ ସେଟା କରମି। ଆଉ ସୁଆଁଲି ପିଠା କରମି, ଆଉ ମଡ଼ା ବନେଇଥିଲି, ବାକି ମଡ଼ା ନାଇଁ ବନେଇନ ଏକ୍ଲା ଜଣେ, ତ ଆମର୍ ସାନ୍‌ଟାକେ ନାଇଁ ଚଲେ, ତ ସେ ନାଇଁ କରବା, ତ ସବୁ ଜିନିଷ୍ ମତେ କରବାକେ ପଡ଼ବା। ହେଥିର୍ ଲାଗି ଯେତେ ପାରମି ସେତେ କରମି। ବହୁତ ତାର୍ ମାନେ ହେତେ କିଛି ବି ଜହ ସେୟାର ମୁଇଁ ନାଇଁ କରି, ଯେନ୍ ଯେନ୍ଟା ତାର୍ ମାନେ ମୋର୍ ବ୍ଲଗ୍‌ରେ ଆପଣମାନେ ଦେଖିବେ ନିକେ ପୁରା ସେତ୍କି ମୁଇଁ କାମ୍ କରିଛେଁ। ଆଉ ବ୍ଲଗ୍ ଆଜିରଟା ଆପଣଙ୍କୁ ଭଲ୍ ଲାଗ୍ବା। ଆଜିକା ମଙ୍ଗଳବାର, ଦଶରା ମାସର ମଙ୍ଗଳବାର, ତ ସମସ୍ତେ ପୁରା ପୂଜା କରସନ୍, ଆଉ ତାହେଲେ ମଙ୍ଗଳବାର ସରଲେ କି ମା ଘରକେ ଯାଏସନ୍। ଆଉ ଆଜିକା ଆସୁଛନ୍ ମୋର୍ ବାପା, ତ ମତେ ନେଇ ଦଶରା ମାସରଟା, ତ ମୁଇଁ ଯିମି ଆମର୍ ଘରକେ। ଫେର୍ ଆମର୍ ଘରକେ ଗଲା ସେନୁ ନୂଆ ନୂଆ ବ୍ଲଗ୍ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ତ ଚାଲୁନ୍ ଫ୍ରେଣ୍ଡ, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ ଦେଖୁନ୍, ବେଡ୍ ବି ସଫା କରି ସାରିଲିନ, ତ ନୂଆ ବେଡସିଟ୍ ତ ହେଥିର୍ ଲାଗି ସଫା କରି ସାରିଲିନ। ତ ଫ୍ରେଣ୍ଡ ଦେଖୁନ୍, ବାବୁମାନେ ଗାଧିକରି ଆସ୍ଲେ ଆଉ ତାହାକୁ ଦେଇଥିଲି ଖାଇବାର୍‌କେ। ଜଣେ ମିଠା ଭାତ ଖାଉଛେ ଆଉ ଜଣେ ସାଧାଟା। ତ ଯେନ୍ତା ବୋଲିଥିଲେ ମୁଇଁ ହେନ୍ତା କରିନେସି, ତାକର୍ ଇଚ୍ଛାନୁ ବନେଇନେସି। ଆଉ ଏଇଟା ବନେଇଥିଲି ଆଲୁର ଭଜା, କଡି ମସଲା ଆଉ କଲରା ଭଜା ଟିକେ ବନେଇଥିଲି। ସେମାନେ ଧରିକି ସ୍କୁଲ ଯିବେ, ଦାଏଲ୍ ନାଇଁ ରାନ୍ଧିନ। ତ ଛୁଆମାନେ ତ ମିଠା ଭାତ ହେଇଥିଲେ ଆରବ ବେଶୀ ଖାଇସି, ତୁନ୍‌କେ ହେତି ନାଇଁ ନୁରେ, ଆଉ ଅନ୍ନ ଜାଣା ଦେଲେ ସେ ଖାଇସି। ତ ତାହେରୁ ମୁଇଁ ରନ୍ଧାବାର୍‌କେ ପଲେଇ ଆସିକି ଦେଖୁନ୍, ଏଇଟା ବନଉଥିଲି, ଆଜିକା ବନଉଥିଲି ଟିଖ୍ରି। ତ ମଙ୍ଗଳବାର ପୂଜାନ ଟିଖ୍ରି ତ ଲାଗ୍ସି, ତ ମୁଇଁ ଏଇଟା ଟିଖ୍ରି ବନଉଥିଲି। ତ ତାର୍ ବାପା କହିଲେ ଭିଡ଼ିଓ ଟିକେ କରିନିଅ ବୋଲି, ସେ କରିନଉଥିଲେ। ଟାଇଫଏଡ୍ ତ ମୋର୍ ଭାଙ୍ଗି ଯାଇଛେ, ନାହେଲେ ମୁଇଁ ନିଜେ କରସି, କାହାକେ ବି ମନ୍ ନାଇଁ ଧରେ, ନିଜେ ନିଜେ ସବୁ କାମ୍ କରସି। ଆଉ ଦେଖୁନ୍, ସାଙ୍ଗେ ସାଙ୍ଗେ ସବୁ ଜିନିଷ୍ ବନାମି। ଆଜିକା ଗ୍ୟାସ୍ ସରିଯାଇଛେ, ଇଣ୍ଡକ୍ସନ୍‌ରେ ସବୁ ବନାବାର୍‌କେ ପଡ଼ବା। ତ ହେଥିଲାଗି ମୁଇଁ ଆପଣଙ୍କୁ ଟିକେ ଟିକେ ଜଷ୍ଟ ଦେଖାମି, ଯେନ୍ଟାକି ସବୁ ଜିନିଷ୍ ସେୟାର କରି ନାଇଁ ପାରେନ, ଟିକେ ଟିକେ କରି କରମି, ଆପଣମାନେ ଦେଖିବେ। ତ ଫ୍ରେଣ୍ଡ ଦେଖୁନ୍, ଯେନ୍ ବନଉଥିଲି ଟିଖ୍ରି, ଘାଟୁଥିଲି, ଏଟା ଟିଖ୍ରି ହେଇ ସାରିଲାନ। ତ ଥାଲିରେ ମୁଇଁ ପେହରିକି ରଖିନେଇଛେ ଜୁଗାର। ଆଉ ଏଥର ଜୁଗାରଟା ବହୁତ ବଢ଼ିଆ ମୁଇଁ ବନେଇଛେ, ଆଉ ବନେଇ ବି ଶିଖି ଜାନଲି, ଆଉ ମନ ଧରା ନାଇଁ ଲାଗେ। ଦେଖୁନ୍, ପୁରା ଜୁଗାର ଚାରିଟା ଲାଗ୍ସି କି ନାଇଁ, ଚାରି ଜୁଗାର ବନେଇଛେ। ଆଉ ଇଆଡ଼େ 13ଟା ଲଡୁ। ତ ରାତି ପୂଜା କରବାର୍ ଲାଗି ମୁଇଁ ଆଗରୁ ଦୁଇ ପହରୁ ସବୁ ତାର୍ ମାନେ ରେଡି କରିନେଇଛେ ବଲୁନ୍ ତ। ଆର୍ ଏଇଟା ମୁଗ୍‌ର ବରା ଦିଟା, ତାର୍ ମାନେ ଟିଖ୍ରି ନୁ ଅଗଲି ଗଲା ଜହ ଭାଇ ହେଲା ଯେ କୁଡ଼ା କରି ନେଇଛେ। ଚାରି ଜାଗା ଟିଖ୍ରି ବାଢ଼ିଛେ। ଏଇଟା ପୂଜା କଲା ବେଲେ ଦେଖାମି କେନ୍ତା ସଜେଇଥିଲି। ଆର୍ ଏଇଟା ଯେନ୍ଟା କି ସୁଆଁଲି ପିଠା, ଏଇଟା ବନାଲି। ତ ଦେଖୁନ୍, ଏଥର ଅଲଗା ଥର ଟିକେ ଇଆଡ଼୍ ସିଆଡ଼୍ ହେସି, ଲେକିନ୍ ଏଥର ସବୁ ପୁରା ମସ୍ତ ହେଇଛେ। ଆଉ ଚାଲୁନ୍ ଦେଖିନେମି, ଝୁଟି ବି ମୁଇଁ ସବୁ କାଟି ସାରିଲିନ। ଦେଖୁନ୍, ଯେତେ କପଡ଼ା ତା କାଚିଥିଲି ନାଇକେ, ସବୁ ଏଇଟା ଆନିକେ ରଖିଛେଁ, ସବୁ ଇହାଦେ ଜୁତିମି। ଆଉ ବେଡସିଟ୍‌ଟା ଚେଞ୍ଜ କରିଥିଲି, ଆଉ ଏଇ ବେଡସିଟ୍‌କେ ତାର୍ ମାନେ କାଚି ନେଇଛେଁ, ସବୁ ଇହାଦେ ଥୁଇ ନେମି। ଏଇଟା ସବୁ ସାଇଜ୍ କରି ଥୁଇମି ବେଡସିଟ୍‌କେ। ଆଉ ଏଇଟା ନୂଆ ବେଡସିଟ୍ ଯେନ୍ଟା ପାରିଛେଁ, ଦେଖୁନ୍, ଭଲ୍ ଦିଶୁଛେ କହେବେ। ଅନଲାଇନ୍‌ରେ ମୁଇଁ ଅର୍ଡ଼ର କରିଥିଲି, ବହୁତ ସୁନ୍ଦର ଲେସ୍ ବାଲା ହେ, ବହୁତ ବଢ଼ିଆ ଲାଗୁଛେ ବି। ଆଉ ତାର୍ ତକିଆ କଭର୍ ବି ଦେଇଛେ, ପୁରା ମସ୍ତ ହେଇଛେ ଦେଖୁନ୍। ତ ମତେ ବେଡସିଟ୍‌ଟା ବହୁତ ବଢ଼ିଆ ଲାଗଲା, ତ ମୁଇଁ ଅର୍ଡ଼ର କରିଥିଲି। ଆଉ ଦେଖୁନ୍, ଆସନ୍ ସାର୍ ବାବୁମାନେ କେନ୍ତା ବହି ପତର ଫିକି ନେଇକି ସାର୍ଟ ପ୍ୟାଣ୍ଟ ବି ସବୁ ଫିକି ନେଇଥିଲେ। ତ ଏଇଟା ସବୁ ଇହାଦେ ମୁଇଁ ସାଫ୍ କରମି, ଆଉ ତେହେରୁ ଗାଧି ଯିମୁ, ଗାଧିକରି ଆଇଲେ ପୂଜା ପାଠ କରମି। ରାତି ପୂଜା କରସନ୍ ବେଲେ କିନି, ଇହାଦେ ତାର୍ ମାନେ ନାଇଁ କଲେ ବି ଚଲବା। ଆଉ ସକାଲେ ମୋର୍ ରନ୍ଧାବଢ଼ା ସବୁ ସରିଯାଇଥିଲା, ମୁଇଁ ତ ଖାନା ପିନା କିଛି ନାଇଁ କରି ଫ୍ରେଣ୍ଡ, ଉପାସ କରିଛେଁ, ତ ମୁହଁ ଶୁଖଲା ବାଗିର୍ ଲାଗଲାନ। ତ ଇହାଦେ ଗାଧି ଯିମି, ଗାଧିକରି ଆଇଲା ପରେ ତେହେରୁ ରେଡି ହେମି। ତ 4 ବାଜିଛେ, ବାବୁମାନେ ଆସିଲେ ତାକର୍ ଟିଫିନ୍ ଡବା ଏଟା ସବୁ ଥୁଆ ହେଇଛେ, ତ ସବୁ ଅଲଗାମି ଆଉ ସଫା କରମି, ଆଉ ତେହେରୁ ଯାଇକି ଯିମୁ ଗାଧି, ଗାଧି କରି ଆଇଲା ପରେ ତେହେରୁ ମୁଇଁ କରମି ପୂଜା, ଇହାଦେ ତ ନାଇଁ କରେ। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡ, ମଗେଇଥିଲୁ, ତ ଏଠୁ ଅଛେ ତକିଆ, ତ ଛୋଟ ଛୋଟଟା ଆଇଲା ବେଲେ ରିଟର୍ନ କରିନେମି। ହେଟା ମେସୋରୁ ଅର୍ଡ଼ର କରିଥିଲୁ, ତ ଛୋଟ ଛୋଟଟା ଆସୁଛେ, ଆସିଛେ ବେଲେ ତାର୍ ମାନେ ମୁଇଁ ଫେର୍ ଫିରେଇ ନେମୁ ବୋଲଛନ୍ ତାର୍ ବାପା ତାର। ଆଉ ବାବୁମାନେ ଇହାଦେ ଯିବେ ଟିଉସନ୍, ତ ଏ କାମ କରି ଆସି ଫେର୍ ଆପଣମାନଙ୍କ ସାଙ୍ଗେ କଥା ଲାଗୁଛେ। ଜିମି ଲୋ ସେବେ। ତ ଫ୍ରେଣ୍ଡ, ଇ ବେଡସିଟ୍‌ଟା ନାଇକେଁ ଲେସ୍ ବାଲା ଏ, ଆଉ ଚାରିକନେ ଲେସ୍ ଲାଗିଛେ। ଆଉ ଦୁଇଟା ତକିଆ କଭର ଦେଇଥିଲା, ଆଉ ଏଇଟା ନିକେ ମୁଇଁ ଏକ୍ସଟ୍ରା ଗୁଟେ ମୁଇଁ ଥିଲା ବାବୁମାନଙ୍କର ଲାଗି ରଖିଛି, ସେମାନେ ନିକେ କଭରଟା ଲଗେଇ ନେଇଛେ। ଆଉ ଦେଖୁନ୍, ପ୍ୟାଣ୍ଟ ସାର୍ଟକେ ଅନ୍ୟ ପାରା କାଚି କୁଚା। ତ ଏଇଟା ଜୁତି ଜୁତା ରଖି ରୁଖା ନେମା। ଆଉ ଗାଁରୁ ଆସଲେ ଯେ ମୁଇଁ ଫେର୍ କାଚ୍ମି। ଆଜିକା ଆସୁଛନ୍ ମୋର୍ ବାପା ଆମକୁ ନେଇ ଦଶରା ମାସଟା। ତ ମୁଇଁ କହିଲି ବେଲେ ଏଟା ଆସିଲେ, ବେଲେ ମୁଇଁ ଯେ ଆଏଜ୍ ଆସ୍ବ ବୋଲିନି, ବେଲେ ଆଜିକା ଆସିଲେ, ବେଲେ ତ କେବେରୁ ଆସି ସାରିଲେନ, ଆଉ ଆମେ ଯାଇ ବି ସାରିଛୁନ। ଆଉ ଛୁଆମାନେ ଯାଇଥିଲେ ତ ବେନ ପଢ଼ି, ତ ତାକର୍ ଲାଗି ଏଟା ଖାନା ପିନା ବନାନି, ଆଉ ତେହେରୁ ବାକି ଜିନିଷ୍ ଯେନ୍ଟା କି ମଙ୍ଗଳା ମା ଲାଗି ସବୁ ଜିନିଷ୍ ଏଟା ମୁଇଁ ରେଡ଼ି କଲି। ଯେନ୍ ଯେନ୍ଟା ଜାନ୍ସି ଟିକିଲି, ଆଉ ଏଇଥିରେ ଯୁଗାର ଜାନ୍ଲି, ଯୁଗାର ନାଇଁ ଜାନ୍ସି, ଯୁଗାର ବି ବନେଇ ଜାନ୍ଲି ନ। ତ ଯୁଗାର ବି ବନେଇଛେଁ, ଆଉ ରାତିରେ ମୁଇଁ ପୂଜା କରମି ଫ୍ରେଣ୍ଡ, ରାତି ଦେଖିବେ। ତ ଆଜିକା ଭିଡ଼ିଓରେ ଆପଣମାନେ ଯୋଡ଼ିଥାଉନ୍, ସବୁ କିଛି ଦେଖିପାରିବେ। ଆଉ ଆଜିକାର ବ୍ଲଗ୍ଟା ଆପଣମାନଙ୍କୁ ବହୁତ ହି ବଢ଼ିଆ ଲାଗ୍ବା। ଚୈତ ମାସଟା ମାନେ ଦଶରା ମାସର ମଙ୍ଗଳବାର, ଚୈତ ମାସ ବୋଲୁଥିଲି, ଚୈତ ମାସରେ ବି ମଙ୍ଗଳବାର କରସନ୍, ଆଉ ଦଶରା ମାସେ, ଆଉ ଏଇଟା ଦଶରା ମାସ ଚାଲିଛେ, ଦଶରା ମାସର ମଙ୍ଗଳବାର ପୂଜା ମୁଇଁ କେନ୍ତା କରି କଲି, ଆପଣମାନେ ସବୁ କିଛି ଦେଖିବେ। ଆଉ ସବୁ ଜିନିଷ୍ ପୁରା ବନାଲାଟା ଆପଣମାନଙ୍କର ସେୟାର କରିଥିଲି, କାଁ କରମି କହ, ମୋର୍ ଟ୍ରାଇପଡ଼୍ଟା ଏକା ଭାଙ୍ଗିଗଲା, ତ ହେଥିଲାଗି ନାଇଁ କରିପାରିଲି। ଆଉ ଯେନ୍ ଯେନ୍ଟା କରିଛେ ଆପଣମାନଙ୍କ ସାଙ୍ଗେ ସେୟାର କରିଛେ, ଆପଣମାନେ ଦେଖିବେ। ଆଉ ଆଜିକାର ବ୍ଲଗ୍ଟା ଆପଣମାନଙ୍କୁ ବହୁତ ହି ବଢ଼ିଆ ଲାଗ୍ବା। ଆଉ ଯଦି ଭଲ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଅଛନ୍ ବୋଲେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଆପଣଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଥେ ସେମାନେ ସେୟାର କରିନେବେ। ଆଉ ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରନ୍, ସବସ୍କ୍ରାଇବ୍ ନାଇଁ କରିକି ମୋର୍ ଭିଡ଼ିଓ ଦେଖୁଛନ୍ ବୋଲେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିନେବେ। ତ ଚାଲୁନ୍ ଫ୍ରେଣ୍ଡ, ଆଉ ଭିଡ଼ିଓରେ ଯୋଡ଼ିଥାନ୍ ଆଉ ମୂଲରୁ ଲାଷ୍ଟ ତକ୍ ତାମାନେ ଫୁଲ୍ ୱାଚ୍ କରିବେ, ସବୁ କିଛି ଦେଖିପାରିବେ, ସବୁ ଜାଣିପାରିବେ ମୁଇଁ କାଣା କଲି କାଣା ନାଇଁ। ଆଉ ମୋର୍ ବାପା ଆସିଲେ ବି ଆପଣମାନଙ୍କ ସାଙ୍ଗେ ଦେଖାମି। ମୋର୍ ବାପାକେ ବହୁତ ଲୋକ୍ ଦେଖିଥିବେ, ଯେନ୍ମାନେ ରେଗୁଲାର ବ୍ଲଗ୍ ମୋର୍ ଦେଖସନ୍ ନିକେ, ସେମାନେ ସମସ୍ତେ ଦେଖିଥିବେ ନା। ଆଉ ଯେନ୍ ଯେନ୍ମାନେ ନାଇଁ ଦେଖୁନ୍, ବ୍ଲଗ୍ରେ ଏକା ଦେଖିନ, ତ ଇନୁ ଏକା ବ୍ଲଗ୍ ତାମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଛିଉଛି। ଛିଉଛି। ବାଘ ଛିଉଛି। ବାଘ। ତ ଫ୍ରେଣ୍ଡ, ମୋର୍ ସବୁ ପୂଜା ପାଠ ସରଲା, ଆଉ ବହୁତଟେ ପୁରା ଗରମ ଲାଗୁଛେ। ଆଉ ପୂଜା ସରଲା ପରେ ମୁଇଁ ଏଇଟା ବାହାରକେ ଟିକେ ଆସିକରି ବସିଛେଁ। ଏନେ ବ୍ଲଗ୍‌ଟାକେ ଫ୍ରେଣ୍ଡ ମୁଇଁ ଏଣ୍ଡ କରମି, ଆଉ ବେଶୀ ଲମ୍ବା କରି ନାଇଁ ପାରେନ, ବହୁତ ଅନ୍ଧାର ହେଇଗଲାନ। 9:30, 10 ପାଖାପାଖି ହେଲାନ, ଖାନା ପିନା ଦେମି। ମୋର୍ ବାପା ବି ଆସି ସାରିଲେନ। କାଲିକା ଆପଣମାନଙ୍କୁ ମୋର୍ ବ୍ଲଗ୍‌ରେ ଦେଖବାର୍‌କେ ପାଇବେ ମୋର୍ ବାପାକେ। ତ ବ୍ଲଗ୍‌କେ ଇନ ଏଣ୍ଡ କର୍ମା, ଦେଖାମା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ଟାଟା, bye bye.